ଆମେ ଆଜି ଆସିକରି ପହଞ୍ଚିଛୁଁ ବରଗଡ଼ ଜିଲ୍ଲାର କୁମ୍ଭାରୀ ସେବା ସମବାୟ ସମିତି। ଏଟା ଗୋଟେ ପେଡ଼ି ପରଚେଜିଂ ସେଣ୍ଟର। 10 ମେରୁ ପେଡ଼ି ପରଚେଜିଂ ଆରମ୍ଭ ହେଲାନ ବିଭିନ୍ନ ମାର୍କେଟ ୟାର୍ଡ଼ସରେ, କିନ୍ତୁ ଚାଷୀମାନେ ସଫିସିଏଣ୍ଟ ଧାନ ନାଇଁ ଆଣବାର୍। ତାର କାରଣ ହଉଛେ ନିର୍ବାଚନର ଆମର୍ ଗଣତି ବୋଧେ 4 ତାରିଖରେ ଅଛେ, ତାର୍ ପରେ ପ୍ରକାଶ ପାଇବା ଏବଂ ଭାରତୀୟ ଜନତା ଦଳ ଘୋଷଣା କରିଛେ ଯେ ସେ ସରକାରକେ ଆସବାର୍ ସାଙ୍ଗେ ସାଙ୍ଗେ ଚାଷୀମାନଙ୍କ ଧାନର ଦାମ 3100 ଟଙ୍କା କରିଦେବା। ବୋଧେ ସେ ଆଶାରେ 4 ତାରିଖକେ ସମସ୍ତେ ଚାଷୀମାନେ ଅପେକ୍ଷା କରିଛନ୍ ଯେ ଧାନର ଦାମ ଯଦି 3100 ଟଙ୍କା କରିଦିଏ, ତାହେଲେ ସେମାନେ କିଛି ଅଧିକା ପଇସା ପାଇଯିବେ। ବର୍ତ୍ତମାନ 2100 ସମଥିଙ୍ଗ ଅଛେ। ଆପଣମାନେ ଦେଖୁଛନ୍ ଯେ ବର୍ତ୍ତମାନ ମାର୍କେଟ ୟାର୍ଡ଼ରେ ଧାନର ଅଭାବ ରହିଛେ। ତାଲପତ୍ରୀ ଘୋଡ଼ା ହେଇକରି ଏଟା ଗୋଟେ ଦୁଇଟା ରଖିଛନ୍ ଚାଷୀମାନେ। କିଛି ଚାଷୀ ବର୍ତ୍ତମାନ ବି ତାଙ୍କର ଖଳାରେ ଶୁଖେଇ କରି ଧାନ ଭର୍ତ୍ତି କରବାରେ ବ୍ୟସ୍ତ ଅଛନ୍। ଆମେ ଏଟା କୁମ୍ଭାରୀ ଧାନ ପରଚେଜିଂ ସେଣ୍ଟରରେ ଅଛୁଁ। ଜନମୁଖ ନ୍ୟୁଜ୍ ତରଫରୁ ବୀରେନ୍ଦ୍ର କୁମାର ପାଣିଗ୍ରାହୀ, ନମସ୍କାର।